ମା ତାରି ନାରୀ ନାରୀ, ହେ ତାରି ନାନା। ଆଚ୍ଛା ରେ। ତାରି ନାରୀ ନାରୀ, ତାରି ନାନା, ହେ ତାରି ନାନା, ହେ ତାରି ନାନା। ତାରି ନାରୀ ନାରୀ, ତାରି ନାନା। ତାରି ନାରୀ ନାରୀ, ତାରି ନାନା। ତାରି ନାରୀ ନାରୀ, ହେ ତାରି ନାନା, ତାରି ନାରୀ ନାରୀ ନାନା। ତାରି ନାରୀ ନାରୀ, ହେ ତାରି ନାରୀ ନା, ତାରି ନାନା, ତାରି ନାନା ଗୋ। ହରି ହେ ନୀଳ ଚକ୍ରେ ଉଡ଼େ ବାନା ନନ୍ଦର କାହ୍ନା। ଆଗ ତାରି ନାରୀ ନାରୀ, ହେ ତାରି ନାରୀ ନା। ଇମା ହେ ତାରି ନାରୀ ନା, ତାରି ନାରୀ ନାନା। ତାରି ନାନା। ହରି ହେ ନୀଳ ଚକ୍ର ଉଡ଼େ ବାନା। ହେ ନା ଗୋ ମାମୁଁ ଗୋ। ଓ ବାଲିମତା। ପିଲା ପହଲା କାହାକେ ଡାକଲେ ମୋର୍ ଡାକ୍‌କେ ଶୁନବେ ବୋଲଛେଁ। ଏ ମା, ହେଟା ବି ଶୁନି ନି ପାଏବା। ହଏ ଗୋ। ଡାକ ଗୋ ମାକେ। ମାକେ ଡାକଲେ ଡାକ୍‌କେ ଶୁନବେ? ହଏ ବତା। ସତେ ବୋଲଛ? ଫିକି ହେ ପଡ଼ବେ। ମା ବେଲେ ମାକେ ଡାକି କରି ଯିମା। ଆଗୋ ବନ୍ଦେ ବିନ୍ଧ୍ୟବାସୀ ମାତା ଗିରିଜା। ମୋଠାରେ ମାତ କର ସୁଦୟା, କର ସୁଦୟା, କର ସୁଦୟା। ଆଗୋ ବନ୍ଦେ ବିନ୍ଧ୍ୟବାସୀ ମାତା ଗିରିଜା। ମୋଠାରେ ମାତ କର ସୁଦୟା, କର ସୁଦୟା, କର ସୁଦୟା। ଦୈତ ଦଳନୀ ମାଗୋ ଶଙ୍କରୀ। ଦୈତ ଦଳନୀ ମାଗୋ ଶଙ୍କରୀ। କର ଯୋଡ଼ି କରୁଛି କୃତାଞ୍ଜଳି ଗୋ କମଳ ପଦ୍ମ ଆସନା। ତୋର ପାଦେ କରାକୋଟି ଦୟିନୀ ମାତ ଭବାନୀ, ମାତ ଭବାନୀ। ମାତ କର କରୁଣା ଜନନୀ ମାତ ଭବାନୀ। ଜୟ ଭବାନୀ ମାତ ବୀଣାପାଣି। ବେଦରୁ ଜାତ ବ୍ରହ୍ମାଙ୍କ ନନ୍ଦିନୀ, ବ୍ରହ୍ମାଙ୍କ ନନ୍ଦିନୀ, ବ୍ରହ୍ମାଙ୍କ ନନ୍ଦିନୀ। ବୀଣା ବଜାଇ ବିଷ୍ଣୁ ମନୋହର। ବୋଲ, ବୋଲ। ବୀଣା ବଜାଇ ବିଷ୍ଣୁ ମନୋହର। ସରଳ ସୁରେ ତୁଇ କରୁ ଝଙ୍କାର ଗୋ ମଦାଲ ବାହାନେ। ଆରେ କ୍ଷଣକେ ଭ୍ରମି ପାରୁ ତିନି ପୁରୀ କରୁଛି ଅଲି, କରୁଛି ଅଲି। ଶାଗ ପରି କରୁଛି ଅଳି। ଭୀମା ବନ୍ଦୁଛି ବାର ସ୍କନ୍ଧ ଭାଗବତ, 18 ଖଣ୍ଡ ଯେ ମହାଭାରତ, ମହାଭାରତ, ମହାଭାରତ। ବନ୍ଦୁଛି ସାତି ଖଣ୍ଡ ରାମାୟଣ, ବନ୍ଦୁଛି ସାତି ଖଣ୍ଡ ରାମାୟଣ, ନୃସିଂହ ପୁରାଣ, ପଦ୍ମ ପୁରାଣ, ବନ୍ଦୁଅଛି ହରିବଂଶ। ଇମା ଆଉ ଯେତେ ଗୀତା ଗ୍ରନ୍ଥ ରହିଅଛି, ଆଗ ଆଉ ଯେତେ ଗୀତା ଗ୍ରନ୍ଥ ରହିଅଛି, ଇ ପୁରାଣ ଆସି ମମ କଣ୍ଠେ ବସ ଗୋ, ଆସି ମମ କଣ୍ଠେ ବସ। ମାମୁଁ, ସଭାୟଂ କୋଟିଲିଙ୍ଗସ୍ୟ ସଭାୟଂ ସମୁଦ୍ର ତତ୍ତ୍ୱତଃ। ଆଚ୍ଛା, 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 ଆଚ୍ଛା। ସଭାୟଂ ବସୁଧାକାରଂ ସତ୍ୟ ଧର୍ମ ପ୍ରବର୍ତ୍ତତେ। ବେଶ, ବେଶ। ମାମୁଁ, 100ଟା ଶିବଲିଙ୍ଗ ଯାହା, ମାଇଁ ସଭା ଗୁଟେ ତାହା। ହଁ, ବୁତା। ଇ ସଭାରେ ଜଣେ ଲୋକ ବସିଥିଲେ ବି ସଭା ଗୁଟେ। ଗୁଟେ। କିମ୍ବା 10 ଜଣ ବସିଥିଲେ ବି ସଭା ଗୁଟେ। କିମ୍ବା 50 ଜଣ ବସିଥିଲେ ବି ସଭା ଗୁଟେ। ହଁ, ହଁ। ହେନ୍ତା ସମୁଦ୍ର ପାର ହେବା ଲାଗି ଗଲେ ଏନ୍ତା ଗୁଟେ ନୌକାଟେ ଦରକାର। ହେନ୍ତା ଇ ସଭାନୁ ପାର ହେବା ଲାଗି ଗଲେ ଆମକୁ ଗୁଟେ ନତମସ୍ତକଟେ ଦରକାର। ଏ ମା, ମୁଡ଼ିଆଟେ ମାରଲେ ଗଲେ ଆମେ ସଭାରେ ପାର ହେଇଯିମା। ଇ ସଭାକେ ଆମେ ଯଦି ଗର୍ବ କରିକରି ପାର ହେମା ବଲମା, କେତେବେଲେ ପାର ହେଇ ନାଇଁ ପାରୁ। ମା, କେତେବେଲେ ବି ପାର ହେଇ ନାଇଁ ପାରୁ। ହଁ, ହଁ। ଇ ସଭାକେ ଯଦି ଆମେ ମୁଡ଼ିଆ ଗୁଟେ ମାରିକରି ପାର ହେମା, ଅଲବତ ପାର ହେଇଯିମା। ତ ଆଗକେ ପାର ହେଇ ପାରମା। ହଁ ବେଟା। ଇମା ବିଜ୍ଞାନୀ ପଣ୍ଡିତ କେତେ ବସିଛ, ବିଏ ଏମଏ ପଢ଼ା ବହୁତ। ଆଗୋ ବିଜ୍ଞାନୀ ପଣ୍ଡିତ କେତେ ବସିଛ, ବିଏ ଏମଏ ପଢ଼ା ବହୁତ ଅଛ। ଛାନ୍ଦ ଗୀତ ନାଟ ଶିଖିଛ କେତେ? ଛାନ୍ଦ ଗୀତ ନାଟ ଶିଖିଛ କେତେ? କାବ୍ୟ ବ୍ୟାକରଣ ଯାହାକୁ ଯେତେ, ସମସ୍ତଙ୍କୁ ମୋର ଜୁହାର। ଆଗ ସୁଧ ସୁଧକୁ ଗ ଦର୍ଶନ ଧରିବ। ଇମା ସୁଧ ସୁଧକୁ ଗ ଦର୍ଶନ ଧରିବ। ହେ ସୁଜନେ, ଅଳପ ପଢ଼ା ମୋହର ଗୋ, ଅଳପ ପଢ଼ା ମୋହର। ଇମା କେତେବେଲେ ତୁଣ୍ଡ ଖସରି ଯିବ, ସୁଜ୍ଞାନୀ ଜନ ଦୋଷ ନ ଧରିବ। ଆଗ କେତେବେଲେ ତୁଣ୍ଡ ଖସରି ଯିବ, ସୁଜ୍ଞାନୀ ଜନ ଦୋଷ ନ ଧରିବ। ତୁମେ ଶ୍ରୀ ସମୁଦ୍ର ମୁଁ କ୍ଷୁଦ୍ର ନଈ, ତୁମେ ଶ୍ରୀ ସମୁଦ୍ର ମୁଁ କ୍ଷୁଦ୍ର ନଈ, ଜ୍ଞାନ ଗୋଚର ବା ମୋଠାରେ କାହିଁ, କହେ ଜୟଦେବ ଭୋଇ। ଆଗ ବାଲୁ ତ ଜ୍ଞାନ ହୃଦେ ନାହିଁ ଜ୍ଞାନ, ଇମା ବାଲୁ ତ ଜ୍ଞାନ ହୃଦେ ନାହିଁ ଜ୍ଞାନ। ହେ ସୁଜନେ, ନାହିଁ। ନା ଗୋ ମାମୁଁ, ମା ମାନେ, ବାପା ମାନେ, ଦା ମାନେ ଯାହା ବି ବସିଛନ୍, ଆଜ୍ଞା ମାନେ ସମସ୍ତଙ୍କୁ ମୋର ଜୁହାର। ଆଚ୍ଛା, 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 ଆଚ୍ଛା। ଆଜ୍ଞା ମାନେ, ମୁଇଁ ସପ୍ରନା କହୁଛେଁ। ହଁ, ହଁ। ଆଜ୍ଞା ମାନେ ତ ମତେ ୟୁଟ୍ୟୁବରେ ଦେଖିଥିବେ। ଆଜି ଷ୍ଟେଜ ଆଗରେ ଦେଖି ପାରୁଛନ୍। ଆଜ୍ଞା ମାନେ ତ ଜାନିଥିବେ, ମୁଇଁ ତ ଇଆଡୁ ସିଆଡୁ କୌଣସି ଗୀତ ଗାଏ ନାଇଁ। ହଏ ଗୋ ମା। ଯେନ୍ଟା କି ମୋର ଗୁରୁମାନେ ମତେ ଦେଇଛନ୍, ମୁଇଁ ସେ ପୁରାଣ ଶାସ୍ତ୍ର ନେଇକରି ପ୍ରୋଗ୍ରାମ କରସି। ଆଉ ଆଜି ତୁମର ମାନଙ୍କର ଆଶୀର୍ବାଦରୁ ନାଁଟେ କମେଇ ପାରିଛେଁ। ହେନ୍ତା ତୁମର ମାନଙ୍କର ଆଶୀର୍ବାଦ ମୋର ଉପରେ ସଦା ସର୍ବଦା ରହିଥାଉ ଯେ, ଯେନ୍ତା କି ତୁମର ପାସ୍କେ ନୂଆ ନୂଆ ଗୀତ, ନୂଆ ନୂଆ ଶାସ୍ତ୍ର ମାନେ ଆମେ ପହଞ୍ଚାମୁ। ଆଜି ଇ ଜାଗାରେ ଯେନ୍ ପ୍ରୋଗ୍ରାମଟା ହଉଛେ, ସବୁ କିଛି ଭଲ ହେବା ବୋଲି ମାନେ ନାଇନ। ମା ସେଥିର୍ ଭିତରୁ କିଛି ବି ଭୁଲ ହେଇଯାଇପାରେ, ସେଥିଲାଗି ବୋଲି ଆଜ୍ଞା ମାନେ ମତେ ମାଫ କରିଦେବେ। ମାମୁଁ, ମା କାଲା ଲୋକେ ଗୋ, ଗାଁର ଗନ୍ତିଆକେ, ଚୌକିଦାରକେ, ନରିଆକେ, ଝାଙ୍କରକେ, ଜମିଦାରକେ ନାଇଁ ବୁଝୁଥିଲେ, ମା କୌଣସି କାମଟା ନାଇଁ କରିଥାଏ। ହଁ ବତା। କାଁ ହେଲା ଯେ ବୋଲେ, ସେତ୍କି ବେଲେ ସେ ତାକର ରାଜ ଚଲୁଥିଲା। ଚଲୁଥିଲା। ସେଥିଲାଗି ସେ ତାକୁ ନାଇଁ ବୁଝୁଥିଲେ। କୌଣସି କାମଟା ନାଇଁ କରିଥାଏ। ନାଇଁ କରିଥାଏ। ବେଶ, ବେଶ। ମାମୁଁ, ଆଜିକାଲି ଯେନ୍ତା ସରପଞ୍ଚ, ସମିତି ମେମ୍ବର, ନାୟକ ସରପଞ୍ଚ, ୱାର୍ଡ ମେମ୍ବର ହେଲେ, ହେନ୍ତା ସେମାନଙ୍କୁ ନାଇଁ କରି, ଇ ଗାଁକେ ନାଇଁ କରି, ଆଜି ଆମେ ଗୁଟେ ବନ୍ଦାଣଟେ କର୍ମା। ଏ ମା, ଯାହାର ଖାବ ତାର ଗାବ ବେଲା। ହଏ ଗୋ। କେନ୍ତା କହ, ମୋରା ବସ୍ତା ବସ୍ତା ଘିଚି ଦିଅ ମା, ସୋର କରିଛ। ଆଗୋ ଗାଁର ଗନ୍ତିଆ ଜମିଦାର, ନରିଆ ଝାକର ଚୌକିଦାର। ଆଗୋ ଗାଁର ଗନ୍ତିଆ ଜମିଦାର, ନରିଆ ଝାକର ଚୌକିଦାର। ସରପଞ୍ଚ ସମିତି ୱାର୍ଡ ମେମ୍ବର, ସରପଞ୍ଚ ସମିତି ୱାର୍ଡ ମେମ୍ବର, ତୁମର ପାଦ ତଳେ କୋଟି ଜୁହାର, ଦୋଷ ନ ଧରିବ। ଆର୍ ବାଲୁ ତ ଅଜ୍ଞାନ ଭୂତେ ନାହିଁ ଜ୍ଞାନ, ସୁଜନେ ହୋ ସୁଜନେ। କହେ ଜୟଦେବ ଛାର ହୋ ସୁଜନେ। ମାମୁଁ, ଜଞ୍ଜାଳ ଜାଳ ରୂପେଣಂ କାଳ ରୂପେଣଂ ଧୀବରା। ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବା। ଇ ଜଞ୍ଜାଲଟା ଗୁଟେ ଜାଲ ଏ। ହଁ ବତା। ଯଦି ଜଞ୍ଜାଲଟା ଜାଲ ହେଲା, ଜାଲର ଧୀବର ହଉଛେ କିଏ? ସେହି କାଳ ମୃତ୍ୟୁ। ଆଚ୍ଛା, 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 ଆଚ୍ଛା। ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବା। ବେଶ, ବେଶ। ଯଦି ସଂସାରଟା ସିନ୍ଧୁ ସାଙ୍ଗେ ସମାନ ହେଲା, ହଁ ବତା। ମା ଜାଲେ ଯେନ୍ତା ଲାଗି କରି ସେ ଝୁରି କଙ୍କରା ମାନେ ଯେନ୍ତା ଛଟପଟ ଥିସନ୍, ହେନ୍ତା ଆଜିକାଲି କଲିଯୁଗର ଲୋକମାନେ ଉତ୍ପାତ ହେଇଗଲେ ବୋଲି ଭଗବାନ ଯେ ଡାକକେ ନାଇଁ ଶୁନବାର, ମନ୍ଦିରେ ନୀରବ ହେଇକରି ରହି ଯାଇଛନ୍ ଗୋ। ଏ ମା, କାଣାକେ ଶୁନବେ? କଲିଯୁଗର ମହିମାର କାହାକେ କାଁ ବୋଲି କହେମା ବଏଲା। ଆମର ଡାକକେ ଶୁନବେ କିନି ବୋଲଛେ। ଆସିଗଲା କଲିଆର ଲୋକ, ବଏଲର କୁକୁରା ଖାଇଲେ ଖୋଲି ଖୋଲି। ହଏ ଗୋ। କାଣାକେ ଭଗବାନ ଶୁନବେ? ଏନ୍ତା ବତରା ଡାକଲେ କେତେବେଲେ ନି ଶୁନନ୍ ପୁତା। ସତେ ବୋଲଛ। ମନ୍ଦିରକେ ଆଇଛ ଯେନ୍ କାଲେ। ହଏ ଗୋ। ଏକ ମନ, ଏକ ଧ୍ୟାନ, ଏକ ଚିତ୍ତରେ ନାଇଁ ହେଲେ କେତେବେଲେ ନି ଶୁନ। ମାମୁଁ। ଇ ଷ୍ଟେଜ ହଉଛେ ଗୁଟେ ଆମର ମନ୍ଦିର। କ୍ୟା ବାତ? ଯେନ୍ କାଳେ ଆମେ ମନ୍ଦିରକେ ଆସିଛୁଁ, ଆଜି ସେ ମାକେ ଥରେ ଡାକି କରି ଯିମା। ହଏ, ହଏ। ମା ଆମର ଡାକକେ ବାଧ୍ୟ ଶୁନବେ। ମା ନେ ଶୁନଲେ ଆର୍ କେ ଶୁନବା ଦୁନିଆ ଥି? ଯାହାର ମା ନାଇଁ, ତାର ନାଁ ନାଇଁ। ତାର ନାଁ ନାଇଁ ବୋଲଛେ। ମାର ଯେ ଖୁତକୁଣା, ବାପାର ଯେ ସୁନାମୁଡ଼ା। ବାପର ଯେ ସୁନାମୁଡ଼ା ବୋଲିଛେ। ହଁ ପୁତା। ମାମୁଁ, ବେଲେ ସେ ମାକେ ଥରେ ଡାକି କରି ଯିମା। ହଏ, ହଏ। ସେଥିଲାଗି କଥାରେ ଅଛେ। କାଁ ବୋଲସନ୍? ଆଲୁ ଚପ୍ ସିଙ୍ଗଡ଼ା ବାସି ଥିର୍, ମାଉସୀର ଖୁତକୁଣା ମାର କ୍ଷୀର। ସତ୍ କଥା ପୁତା। ମାମୁଁ, ତୁମେ ଯେତେ ଆଲୁ ଚପ୍ ସିଙ୍ଗଡ଼ା ଖାଇଥ ତ, ତୁମର ପେଟ୍ ପୁରବା? କେତେବେଲେ ନାଇଁ ପୁରେ। ଯଦି ବାସି ଖୁରେ ଖାଇଛ, ହେଟା ବେଲ ବୁଡ଼ା ତ ଗାଁ ଡେରି ଦେଇଥିବ। ଅଚିନ୍ତା ବେଲ ବୁଡ଼ା ଯାକ ଶୁଇ ପାରବ। ହେଟା ଲେହେରେ ଦେଇଥିବ। ହେନ୍ତା ମାଉସୀ ମା ଛୁଆକେ ଯାହା ନି କରିଦେଲେ ବି ଛୁଆର ମନଟା ନାଇଁ ବୁଝେ। ତାର ମୁହଁକେ ଫୁଲେଇଥିବା। କାଁ ହେଲା ଯେ ସେ ମାଉସୀ ମା ହେଲା। ହଁ, ହଁ। ମୁହଁକେ ଏଡ଼କି କରିଥିବା। ହଏ ପୁତା। ସେଥିଲାଗି ଛୁଆର ମନଟା ନାଇଁ ବୁଝେ। ହଏ, ହଏ। ଛୁଆ ଯଦି ମାର କ୍ଷୀର ଢୁକେ ପିଇଛେ, ହଏ, ହଏ। ଛୁଆ ଅଚିନ୍ତା ବେଲ ବୁଡ଼ା ଯାକ ଶୋଇଥିବା। ଆଚ୍ଛା, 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 ଆଚ୍ଛା। ହେନ୍ତା ଯେନ୍ କାଲେ ଆମେ ମନ୍ଦିରକେ ଆସିଛୁଁ। ହଁ, ହଁ। ଆଜି ସେ ମାକେ ଥରେ ଡାକି କରି ଯିମା। ହଏ ପୁତା। ମା ମୁଇଁ ଡାକେ ବାଧ୍ୟ ଶୁନବେ। ମା ନେ ଶୁନଲେ ଆର୍ କିଏ ଶୁନବା? ମା ଗୋ, ଏ ମୋର ମା ଗୋ, ଧରି ରଖିଥିବୁ ଗୋ ତୋର କୁଲେ। ମା ଗୋ, ଏ ମୋର ମା ଗୋ, ଛିନି ରଖିଥିବୁ ଗୋ ତୋର କୁଲେ। ବିପଦେ ପଡ଼ି ମୁଇଁ ଡାକୁଛେଁ ତତେ ଗୋ। ବିପଦେ ପଡ଼ି ମୁଇଁ ଡାକୁଛେଁ ତତେ ଗୋ। ଡାକୁଛେଁ କେତେ ଆକୁଲେ। ମୋର୍ ମା ଗୋ, ଡାକୁଛେଁ କେତେ ଆକୁଲେ। ମା ଗୋ, ଏ ମୋର୍ ମା ଗୋ, ଧରି ରଖିଥିବୁ ଗୋ ତୋର କୁଲେ। ମା ଗୋ, ଏ ମୋର୍ ମା ଗୋ, ଧରି ରଖିଥିବୁ ଗୋ ତୋର କୁଲେ। ମା ଗୋ, ଏ ମୋର୍ ମା ଗୋ, ଧରି ରଖିଥିବୁ ଗୋ ତୋର କୁଲେ। ବିପଦେ ପଡ଼ି ମୁଇଁ ଡାକୁଛେଁ ତତେ ଗୋ। ବିପଦେ ପଡ଼ି ମୁଇଁ ଡାକୁଛେଁ ତତେ ଗୋ। ଡାକୁଛେଁ କେତେ ଆକୁଲେ, ମା ଗୋ, ଡାକୁଛେଁ କେତେ ଆକୁଲେ। ମା ଗୋ, ମୋର୍ ମା ଗୋ, ଧରି ରଖିଥିବୁ ଗୋ ତୋର କୁଲେ। ମା ଗୋ, ମୋର୍ ମା ଗୋ, ଧରି ରଖିଥିବୁ ଗୋ ତୋର କୁଲେ। ନନିଲା। ହଁ। ଆଜି ମା ଆମ ଡାକ୍କେ ନାଇଁ ଶୁନଲେ। ହଁ। ଆମ ଡାକ୍କେ କେହି ନାଇଁ ଶୁନଲେ। ସତ୍ କଥା। ଓହୋ! ଏ ଆଶା କରିଥିଲି ଯାହାକେ, ସିଏ ପର କଲା ଗୋ ମତେ ଗୋ, ସିଏ ପର କଲା ଗୋ ମତେ। ଆଶା କରିଥିଲି ଯାହାକେ, ସିଏ ପର କଲା ଗୋ ମତେ ଗୋ, ସିଏ ପର କଲା ଗୋ ମତେ। ଗୋଟେ ଲାତ ନାଇଁ ମାରି କରି ମା ଗୋ। ଗୋଟେ ଲାତ ନାଇଁ ମାରି କରି ମା ଗୋ। ପିଠି ଛୁରୀ ମାରି। ମା ଡାକ୍‌କେ ଶୁନଲେ। ମାମୁଁ ଗୋ, ମା ମୋର୍ ବହୁତ ଡାକ୍‌କେ ଶୁନଲେ ଗୋ? ବିଲକୁଲ ନାଇଁ। ନାଇଁ ଶୁନଲେ। ତାର ମୂଲେ ମୂଲେ ନାଇଁ। ଗାଧି ଚୁକି ରହିଖିଆ। କି ମୁଇଁ? ହଏ। ଏନ୍ତା ବଦରା ଡାକଲେ ଶୁନବେ କାଁ ରେ? ଆର୍ କେନ୍ତା ଡାକଲେ ଶୁନବେ? ମନ୍ଦିରକେ ଆଇଛ, ଏକ ମନ, ଏକ ଧ୍ୟାନ ଦେବା, କେତେବେଲେ ନାଇଁ ଶୁନ। ନା ଲୋ ବହୁ। ୱା, ୱା। ମା ପରେ ତୁମ ଡାକ୍‌କେ ନାଇଁ ଶୁନଲେ ଲୋ। ନନୀ। ମା ମୋ ଡାକ୍‌କେ ନାଇଁ ଶୁନଲେ। ବାପାକେ ଥରେ ଡାକି ଦେଖମା। ସତ୍ କଥା ଲୋ, ନାଇଁ ହେଲେ ବାପା ହେଲେ ମନ ଦୁଃଖ ନି କରନ୍। ବାବା ମୋର୍ କଥାକେ ବାଧ୍ୟ ଶୁନବେ। ହୋଏ, ହୋଏ। ନନୀ। ଭକ୍ତ ଅତି କଲବଲ ନାଇଁ ହେବାର ଯେ। ପଏଲା। ଭକ୍ତ ଡାକ ମହାପ୍ରଭୁ କେତେବେଲେ ବି ନାଇଁ ଶୁନ। ସତ୍ କଥା ଲୋ। ବଏଲେ ସେ ମହାପ୍ରଭୁକେ ଥରେ ଡାକି କରି ଯିମା। ଡାକି ଦେଖ ଲୋ। ମହାପ୍ରଭୁ ଆମ ଡାକକେ ବାଧ୍ୟ ଶୁନବେ। ଅଲବତ ଶୁନବେ ଲୋ। ନନୀ। ହ୍ୟାଲୋ। ଭୁନ୍ଦୁବାହାଲର ବାଙ୍ଗରା ଭୋଇ, ଭୁନ୍ଦୁବାହାଲର ବାଙ୍ଗରା ଭୋଇ, ସେ ବନ୍ଧୁ ରାଧାଙ୍କ କଳାରେ ବହୁତ ଖୁସି କରି 50 ଗୋଟି ଭାତ ମୁଦା ଅର୍ପଣ କରିଛନ୍ତି। ଆମ ଅନୁଷ୍ଠାନ ତରଫରୁ ତାକୁ ବିଶେଷ ବିଶେଷ ଧନ୍ୟବାଦ ଜ୍ଞାପନ କରୁଛୁ। ଜୟ କଳା। ଏ କଲାର ମୂଲାରେ ଭସ କଲାର ବାଣୀ ଘଉ କେଲା। ଖା କେଲା। କେଲା ଖାରେ ମେଲା ହେବୁ। ସାଗରେ ରହିଛା। ହେ ଲାଗଲା। ନନୀଲା। ମହାପ୍ରଭୁକେ ଛାନ୍ଦ ଆକାରେ ଥରେ ଡାକି ଦେଖମା। ପଏଲା। ମହାପ୍ରଭୁ ଡାକେ ବାଧ୍ୟ ଶୁନବେ। ଅଲବତ ଶୁନବେ ଲୋ। ଡଣର ସିଢ଼ି ହଉଛେ କେନ୍ଟା? ଏ ମା, ଛାନ୍ଦ, ଓଡ଼ିଶୀ, ଚମ୍ପୁ, ତିରିପଟା। ଯେନ୍ ଡଣରେ ନାଇଁ ନ? ହେଟା ଡଣ୍ ନି ବୋଲା ଯାଏ। ଆଉ ହେଟା କାଣେ? ହେଟା ହଉଛେ ଭଣ୍ଡ। ହଏ। ତୁଇ ଜହ ଜାନିଛୁ। ବେଲେ ମହାପ୍ରଭୁକେ ଥରେ ଛାନ୍ଦକେ ଡାକି ଦେଖମା। ପଏଲା। ମହାପ୍ରଭୁ ଡାକେ ବାଧ୍ୟ ଶୁନବେ। ଅଲବତ ଶୁନବେ ଲୋ। ନନୀ। କଲି ତମ କୁଲୟ କେବଳ ଦୟାମୟ, ଜନେ କହନ୍ତି ଚକ୍ରପାଣି। କଲି ତମ କୁଲୟ କେବଳ ଦୟାମୟ, ଜନେ କହନ୍ତି ଚକ୍ରପାଣି। ଅନାୟତ ହେ ହଇ ଡାକୁଛେ ବିଷ୍ମ ସାଇଁ, ମୋ ଡାକ କର୍ଣ୍ଣରେ ନ ଶୁଣି। ହେ ମହାପ୍ରଭୁ, କର୍ମ କି ଏଡ଼େ ନାର ଖାର, ତମେ ଜଗତ କର୍ତ୍ତା ବିଧାତା ମୁଖ୍ୟ ଦାତା, ଆହା ପଦ ନାହିଁ ମୋ ଠାର। ହେ ମହାପ୍ରଭୁ, କର୍ମ କି ଏଡ଼େ ନାର ଖାର। ନନୀଲା। ହଁ। ତମେ ଜଗତ ବିଭୁ ବଲି ହେ ମହାପ୍ରଭୁ, ଖୋଲି ଜଣାଏ ଦୁଃଖ ମୋର। ତମେ ଜଗତ କର୍ତ୍ତା ବିଧାତା ମୁଖ୍ୟ ଦାତା, ଆହା ପଦ ନାହିଁ ମୋ ଠାର। ହେ ମହାପ୍ରଭୁ, କର୍ମ କି ଏଡ଼େ ନାର ତାର, କହଇ ଜୟ ଦେବ ଆହେ ନୀଳ ମାଧବ, ମୋ ଠାରେ କରୁଣା ନ କର। ହେ ମହାପ୍ରଭୁ, କର୍ମ କି ଏଡ଼େ ନାର ତାର। ଡାକକେ ଶୁନଲେ। ମାମୁ ଗୋ। ମାମୁ ଗୋ। ଆଗୋ ପିଲା, ଏଛନ୍ ଶୁନଲେ? ବିଲକୁଲ ନାଇଁ। ବୋଲେ ଇହାଦେ ବି ନାଇଁ ଶୁନଲେ? ମୂଲେ ମୂଲେ ନାଇଁ। ନା ଲୋ ବହୁ। ଏନ୍ତା ବତରା ଡାକଲେ ଶୁନବେ କାଁ ରେ, ମା ପର କୁହା। ଆର୍ କେନ୍ତା ଡାକଲେ ଶୁନବେ ଗୋ? ତୋର ମନ ଥିବା ପାଖେ, ତୁଇ ମୁଡ଼ିଆ ମାରୁଥିବୁ ଲାଖେ। ମନ୍ଦିରକେ ଆଇଛ। ଓଏ। ଏକ ମନ, ଏକ ଧ୍ୟାନ। ନନିଲା। କେନ୍ ପାର୍ଟି ଭେସଡ଼ିଆ କରିଥିବେ, ଦେଖିଥିବେ। ହଏ। ସପ୍ରନା କେବେ ବି ଭେସଡ଼ିଆ ଡରକେ ନାଇଁ କରେ। ଯେ ଆମେ ଥରେ ଦୁଇ ଥର ଲୋକ ହୁଏ। ନନିଲା। ହଁ। ମା ନାଇଁ ଶୁନଲେ। ନାଇଁ ନା। ବିଲକୁଲ ନାଇଁ। କି ବାପା ବି ନାଇଁ ଶୁନଲେ। ନାଇଁ ବୁତା। ଏନ୍ତା ଡାକି ଡାକି କରି ସକାଳ ପଛେ ପାଇଯିବା। ବାପାଙ୍କ ତ ମନ ପରଛା ନିନ। ଆମ ଡାକକେ ନାଇଁ ଶୁନ। ହେଲା। ଆମେ ଯିମା ଯାମୁନ। ଚାଲ ଲୋ ଯିମା। ସତେ ଯିବ? ଆର୍ କାଁ ମିଛେ ଯିମୁ? ବିଦ୍ୟା ଲଜ ବଲ। ସତେ ଗୋ। ସୁଚ୍ଚା ଲଜ ବଲ। ତୋର ମୁଡ ଖା ଗୋ। ମୋର ମୁଡ? ନି ଖାଇବୁ ରେ, ସେଟା ଅଛେ। କାଣା ଅଛେ? ଉଖେନ୍ ଅଛେ। କ୍ୟାଚ୍, କ୍ୟାଚ୍ କର। ଆମେ ଯାଉଛୁ ନା। ଯିବ ନା? ଯାସୁ ନା ଗୋ। ଟାଟା। Bye bye. I love you. I hate you. I love, love you. ହେନ୍ତା ହେଇକି ମରିଯା। ହୋଏ ଗୋ। ନା ଗୋ। ଆଗୋ କେଲଟୁ। କାଁ ହେଲା ଗୋ ଲାପି? ନା ଗୋ ଟୁକେ। କାଁ ହେଲା ଗୋ ପିଲା? ତୁଇ କିଏ ରେ ମା? ମୁଇଁ କିଏ ଯେ ତୁମେ ନି ଜାନବାର ତାଲି? କିଏ? ଇ ଅଣଗିଆ ଅଛ ତାଲି। ଇ ଘରର ମାଲିକାନ ଗୋ ମୁଇଁ। ତୁଇ ଘରର ମାଲିକ କେଁ? ଆର୍ କିଏ ବୋଲୁଥିଲୁ? ହେ କାପାଲ। କାପାଲ? କାପାଲ ଫାଟାଟା। ଆର୍ ତୁମର ମାଲିକ ଏଇଟା କାଁ? ଉନ୍ କେ ଆନ ଗୋ, ବନି ଯେ ହେଟାକେ ଧରି କରି ଆଇଛନ୍, କାଁ କରବୁ? ସେ ବଡ଼ଟାକେ ଥୁଇଦେଲେ, ଛୋଟଟାକେ ଧରି ହେତି କାଁ କରବ ଯେ? ଯେ ମାମୁ ଗୋ, କାଁ ବୋଲୁଥିଲ ବୋଲୁଛେ? ତତେ କିଏ ମାଲିକାନ କରିଛେ ରେ? ମୁଇଁ ପର ଗାଁଡ଼ି ବାଣି ଛାଡ଼ି। ନିଜେ ନିଜେ ମାଲିକାନ। ମା ପର ଗୁଢ଼ି ମାଟି ଧାନ ଅଗଲିଲା, ପଲ୍ହା ଭଙ୍ଗା ବାର କୁଲା ମୁଠିଆ। ଆର୍ କାଁ କାଣା ଅଛି? ମା ପର ବାଣି ବଏଠା ସୁକା ସଲତା, ତୋର ହାତେ ନିପନ ଦେବୀ ଦେବତା। ମୋର୍ ହାତେ ତ ଲା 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 କରୁଥିସନ୍। ଅଗଲିଲା ପଲ୍ହା ଭଙ୍ଗା ବାର। ଓଏ, ନି ହେଲା କଥାବାର୍ତ୍ତା ନି କହେବ। ତୋର୍ ମୋର୍ କବାର୍ ନାଇଁ ନ। ବୋଲେ କାହାନ ତୁମର କବାର୍ ଅଛେ? ତମର ବହୁକେ ବୁଲାଅ। ଆଗୋ କାଣା କବାର୍? ଏ! ତୋର ଖାତା ମୁଇଁ କ୍ଲୋଜ କନି ନ। ଆର୍ କାହାର ଖାତାକେ ଓପନିଂ କରବୁ? ତମର ବହୁଟା। ମା ଗୋ, ବୋଲେ ମତେ ନି କହିବ ନେ। ତୋର ଖାତା ତ ଲାଲଗାର ପଡଲା ନ। ନା ଲୋ ବହୁ। ୱା, ୱା। ଏ ମାମୁ ଘରେ ତମକେ ଡାକ ଦଉଛନ୍ ଲୋ। କାଁଜେ ଡାକୁଛନ୍, ନାଇଁ ପଚରାଲ? ମା, ମୁଇଁ ପଚରାଇ ତୋର ନମ୍ବର କବାର୍ ନାଇଁ ନ ବୋଇଲେ ଲୋ। କାଁଜେ ଡାକୁଛ ବୋଲ? ମାମୁ ଗୋ। ଓ। କାଁ ବୋଲୁଥିଲ ଯେ କହ ଗୋ? ଏ ମା, ତମର ବହୁକେ କହେବ ଯେ ତାକର ନା। ହଁ। ଆରେ ଗାଁ ଟିକେ କହିକିରି ଯିବେ ପୁତା। ଓ, ତୁଇ ତ ଗୁଟେ ଗମଣ୍ଡର ବି ଲାଗୁଥିବା ନି। ଗମଣ୍ଡର ଇ ଗୁଡ଼ିର ସେଟା ମୁଇଁ ତ ଜାଣିଛୁ କି ନି? ଓ, ପୁଝାରୀ ବୋଲଛ। ନା ଲୋ ବହୁ। ୱା, ୱା। ଏ, ମାମୁ ଘରେ ତୁମର ନାଁ ଗାଁ ପଚରୁଛନ୍ ଲୋ। ନନୀ। ଓ। ଆମ ନାଁ ଗାଁ ପଚରୁଛନ୍? ହଁ। ଆମ ନାଁ ଗାଁ ଆମେ ପଛେ ବୁଝେଇଦେମା। ଆଗଲେ କାଣା ବୁଝାବ? ରାଧା ମର୍ତ୍ତ ଉପରେ ଥାଇ ନାଇଁ। ଓଏ! ରାଧା ମର୍ତ୍ତ ଉପରକେ କେନ୍ତା କରି ଆସଲେ? ହଁ। ଆଘ ବୁଝେଇଦେମା। ହଁ। ତାପରେ ଯାଇ ଆମ ନାଁ ଗାଁ ନିକେ ଯିମା। ସତ୍ କଥା ଗୋ। ହଏ। ଆଗଲି ଛୁଆଟେ ଜନମ ହେସି। ତାପରେ ଯାକୁ ନାଁ ଦିଆଯାଏସି। ଆର୍ କେ ସେ ଆଗଲି ନାଁ ଦେସି? ବାବୁଟେ ହେବା ବୋଲଥୁ, ଯାରେ ନନୀଟେ ହେଇଯା। ବାବୁ ଗୁଟେ କର ନାଁ ବାଛିଥିବୁ। ଆର୍ ନନୀଟେ ହେଇଗଲା ବୋଲେ ମୁହଁକେ ଫେସକେ ଦେବୁ। ଭେବାର ଇଚ୍ଛା। ନନୀ। ହଁ। ରାଧା ମର୍ତ୍ତ ଉପରେ ଥାଇ ନାଇଁ। ହଁ। ଭ୍ୟାକସିନ ଦିଅ। Vaccine, vaccine. ହେଟା କେନ୍ତା ହେସ ଗୋ? ହେନ୍ତା ହେସି। ନନୀ ଲୋ। ରାଧା ମର୍ତ୍ତ ଉପରେ ଥାଇ ନାଇଁ। ହଁ। ରାଧା ମର୍ତ୍ତ ଉପରକେ କେନ୍ତା କରି ଆସଲେ? ବଏଲା। କାହାର ଆଜ୍ଞାରେ ଆସଲେ? ହଏ। ଆଗୁ ଆମେ ବୁଝେଇଦେମା। ହଏ। ତାପରେ ଯାଇ ଆମେ ନାଁ ଗାଁ ନିକେ ଯିମା। ଆସୁ। ନନୀ। ଓ। ପୂର୍ବ ଜନ୍ମେ କେତେ କରିଥିଲି ଗୋ ପୁଣ୍ୟ, ମାମୁଁ କରିଥିଲି ଗୋ ପୁଣ୍ୟ। ରାଧା ବୋଲି କରି ମାମୁଁ ଗୋ ଦେଲେ ମୋ ନାମ। ଆର୍ କେ ସେ ବୋଲୁଥିଲେ? ପୂର୍ବ ଜନ୍ମେ କେତେ କରିଥିଲି ଗୋ ପୁଣ୍ୟ, ମାମୁଁ କରିଥିଲି ଗୋ ପୁଣ୍ୟ। ରାଧା ବୋଲି କରି ମାମୁଁ ଗୋ ଦେଲେ ମୋ ନାମ। ଏ ଦ୍ୱାପର ଯୁଗରେ ମୁଇଁ ରାଧା ହେଇକରି ଜନ୍ମ ହେଲି। ସତ୍ କଥା ଲୋ। ଆଗକେ କାଣା ହେଇଛେ ଜାନିଛ? ଏ ମା, କାଣା ହେଇଛେ? ଏ ମଞ୍ଜୁସାରେ ଦେଲେ ଭରି। ଆଚ୍ଛା। ଥିଲି ମୁଇଁ ଅସୁନ୍ଦରୀ ଗୋ, ଥିଲି ମୁଇଁ ଅସୁନ୍ଦରୀ। ଏ ମଞ୍ଜୁସାରେ ଦେଲେ ଭରି, ଥିଲି ମୁଇଁ ଅସୁନ୍ଦରୀ ଗୋ, ଥିଲି ମୁଇଁ ଅସୁନ୍ଦରୀ। ଚଞ୍ଚଳା ମାତା ଯେ ମତେ ପାଲିଲେ ଜାଣ, ପାଲିଲେ ଜାଣ। ପୂର୍ବ ଜନ୍ମେ କେତେ କରିଥିଲି ଗୋ ପୁଣ୍ୟ, ପୂର୍ବ ଜନ୍ମେ କେତେ କରିଥିଲି ଗୋ ପୁଣ୍ୟ, ମାମୁ କରିଥିଲି ଗୋ ପୁଣ୍ୟ। ରାଧା ବୋଲି କରି ମାମୁ ଦେଲେ ମୋ ନାମ। ନନୀ ଲୋ, ଯେତେବେଲକେ ମୋର୍ ମା ବାପାର୍ ଗର୍ଭରୁ ଜନ୍ମ ହେଲି, ଆହା। ମୋର୍ ମାତା ପିତା କିଏ ଜାନିଛ? କିଏ ଥିଲେ? ମା, ମୋର୍ ମାତା ପିତା କିଏ ଜାନି ନାଇଁ ପାରଲ? ନାଇଁ ବୁଆ। ମୋର୍ ମାତା ପିତା ହେଲେ ସୁପକ ସୁପ୍ରଭା ମୋର୍ ମାତା ପିତା। ଆହା। ଯେତେବେଲେ ତାକର୍ ଗର୍ଭରୁ ମୁଇଁ ଜନ୍ମ ହେଲି, ହଁ। ମା, ଗୁଟେ ମୁଇଁ ଅସୁନ୍ଦର ଝିଅଟେ ହେଇକରି ଜନ୍ମ ହେଇଥିଲି। ପହେଲା। ମୋର୍ ମା ବାପା କାଣା ବଏଲେ ଜାନିଛ? କାଁ ବଏଲେ? ଆମର୍ ଘରନୁ ଝିଅ ଛୁଆ ଗୁଟେ ଜନ୍ମ ହେଲା ଯେ, ହଁ। ଗୁଟେ ଅସୁନ୍ଦର ଝିଅଟେ ଜନ୍ମ ହେଲା ବଏଲେ। ଯେ କାଁ ହେଲା ହେତ୍କେ? ଗୁଟେ ମଞ୍ଜୁସାଟେ ତିଆରି କଲେ। ବାବୁ ଗୋ, ଇ ମଞ୍ଜୁସା ବଏଲେ କାଣା ଗୋ? ହିନ୍ଦୀଟା, ହିନ୍ଦୀଟା। ମା, ମଞ୍ଜୁସା ବଏଲେ ବୁଝି ନାଇଁ ପାରଲ? ନାଇଁ ଲୋ। ମଞ୍ଜୁସା ବଏଲେ ଗୁଟେ କାଠର ବାକସ ଛୁଆଟେ ତିଆରି କଲେ। ଓହୋ, ଆମେ ଆନିଛୁ ବାକିଟା। ହିନ୍ଦୀଟା। ତାନି କହତ ନ। ସେହି କାଠର ବାକସରେ କାଣା କଲେ ଜାନିଛ? କେନ୍ତା କଲେ? ସେହି କାଠର ବାକସରେ ମତେ ଭରି ଦେଲେ। ଆହା। ଆଉ ନାଇଁ କରି ମତେ ଯମୁନା ନଦୀରେ ଭସେଇ ଦେଲେ। ମାମୁ ଗୋ, ଇମାନଙ୍କର ମା ବାପାକେ ଟିକେ ବି ହାନି ଲାଗଲା ଗୋ। ଧନ୍ୟ ଗୋ ମା, ଧନ୍ୟ ଗୋ ମା। ଝି କାଣି ହଉ, କୁଜି ହଉ, ଯାହା ବି ହଉ ଗୋ। ହଏ। ଲୋକ୍ କାନି କରି ଘରେ ସିନା ରଖସନ୍। ଯେନ୍ତା ବି ହଉ ବଲସନ୍। ଇମାନକେ ପରେ ନଦୀ ଉହଲେଇ ଦେଲେ। ମାମୁ। ମାମୁ ନି ନ। ଯେତେବେଲେ ମତେ ଯମୁନା ନଦୀରେ ଭସେଇ ଦେଲେ, ପହେଲା। ମା, ମୁଇଁ ଉହଲି ଉହଲି କେନକେ ଗଲି ଜାନିଛ? କେନକେ ଯାଇଥିଲ? ମୁଇଁ ଉହଲି ଉହଲି କରି ସେହି ପଦ୍ମବନକେ ଗଲି। ହଁ। ଆଉ ସେଇ ପଦ୍ମବନରେ ସେଇ ପଦ୍ମ ଫୁଲ ମୁଇଁ କରପତ୍ର ଯୋଡ଼ି କରିଥିଲି। ହଉ ବୁତା। ମା, କେତେ ଦିନ ଥିଲି ଜାନିଛ? କେତେ ଦିନ ଥିଲ? ଏ 16 ଦିନ ଥିଲି ମୁଇଁ। ଧର୍ମ ଦେଲେ ଅନାଥ ହିଁ ଗୋ, ଧର୍ମ ଦେଲେ ଅନାଥ ହିଁ। ଏ 16 ଦିନ ଥିଲି ମୁଇଁ, ଧର୍ମ ଦେଲେ ଅନାଥ ହିଁ ଗୋ, ଧର୍ମ ଦେଲେ ଅନାଥ ହିଁ। ସୁଦକର କିରଣ ମୁଇଁ ପାଇଲି ଜାଣ। ଆହା। ତେଣୁ କରି ରାଧା ବୋଲି ଗୋ ହେଲା ମୋର ନାମ। ପୂର୍ବ ଜନ୍ମେ କେତେ କରିଥିଲି ଗୋ ପୁଣ୍ୟ। ପୂର୍ବ ଜନ୍ମେ କେତେ କରିଥିଲି ଗୋ ପୁଣ୍ୟ, ମାମୁ କରିଥିଲି ଗୋ ପୁଣ୍ୟ। ରାଧା ବୋଲି କରି ମାମୁ ଗୋ ଦେଲେ ମୋ ନାମ। ଯେତେବେଲେ ସେଇ ପଦ୍ମ ବନରେ ସେଇ ପଦ୍ମ ଫୁଲେ ମୁଇଁ 16 ଦିନ ଯାକ ବସା କରିଥିଲି, ମତେ ଧର୍ମ ନିରଞ୍ଜନ କ୍ଷୀର ପାନ ଦଉଥିଲେ ଯେ ସେଟାକେ ମୁଇଁ ପାନ କରିଥିଲି। ଆଚ୍ଛା, ଆଚ୍ଛା, ଆଚ୍ଛା। ନନି, ସେ ପଦ୍ମ ବନକେ ସେ ବୃଷଭାନୁ ରାଜା ଯାଇକରି ସେ ପଦ୍ମ ବନରୁ ସେ ପଦ୍ମ ଫୁଲ ମତେ ପାଛୋଟି କରି ଆନିକରି ମା ତାଙ୍କର ଘରେ ରଖିକରି ମତେ ଲାଲନ ପାଲନ କରିଥିଲେ। ବଲେ ପୁଷିଥିଲେ। ନାଇଁ, ନାଇଁ, ଇଟା ଗାଏ କି ଦାମୁର କି ଛେଲ୍ କି ମେଢି କି ନି? କାଣା ସେ? ସମ୍ବଲପୁରୀ ପାଟେ ଧରତେ ଦେବ। ମା ଗୋ, ମଲମଲ ହେଇ ଯାଉଛନ୍। ନାଇଁ ମଲମଲାବେ କା, ତାକରଟା ହଉଛେ କି ନି, ତୋରଟା ସିନା ନାଇଁ ହେବା। ଯେ ପୁଷିଥିଲା ବୋଲି ଯେ କାଁ ବୋଲା ଗୋ ତୁମେ? ଇଟା ଗାଏ କି ଦାମୁର କି ଛେଲ୍ କି ମେଢି ଭାଲ ପାଲିଥିଲେ, ପାଲିଥିଲେ। ମା ମତେ ପାଲିଥିଲେ। ଆଚ୍ଛା। ଯେ ଗପୁରା ଚହଲ ପଡି ଆସି। କ୍ୟା ବୋଲି କରି? ବୃଷଭାନୁ ରାଜା ଘରନ ପରେ ଟୁକେଲ ଛୁଆ ଗୁଟେ ହେଇଛେ ବୋଲି। ହଁ, ହଁ। ଗପୁର ଲୁକେ କାଣା ବୋଲସନ୍ ଜାନିଛ? କାଁ ବୋଲସନ୍? ମା କାଁ କରବ? ଟୁକେଲ ଛୁଆ ଗୁଟେ ହେଇଛେ ଯେ, ହଁ। ଆଖି ନାଇଁ ଦେଖବାର କି କାନେ ନାଇଁ ଶୁନବାର କି କିଛି ନାଇଁ ଖାଇବାର ବୋଲସନ୍। ଇ କଥାଟା ସୋର ପାଇ ଆସନ୍ କିଏ ଜାନିଛ? କିଏ? ଇ କଥାଟା ସୋର ପାଇ ଆସନ୍ ନାରଦ। ଆଚ୍ଛା, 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 ଆଚ୍ଛା। ନାରଦ ଯେତେବେଲେ ସୋର ପାଇ ଆସନ୍, ନାରଦ ଆସିକରି ଯେତେବେଲେ ମୋର୍ କାନେ କର୍ଣ୍ଣ ମନ୍ତ୍ର ଦେଇଛନ୍, ହଁ। ସେନୁ ମୋର୍ କାନ୍ ଶୁଭିଛେ, ସେନୁ ମୋର୍ ଆଁଖ୍ ଦିଶିଛେ, ସେନୁ ମୁଇଁ ଖୁଆ ପିଆ କରି କରି ସେଠାନୁ ମୁଇଁ ସୌନ୍ଦର୍ଯ୍ୟ ରୂପ ହେଇଛେ। କେନ୍ତା ଦିଶୁଛ ଯେ? ହଏଲା, ଯେ ନାରଦ ମତେ ନାଁ ଦେଇଥିଲେ ରାଧା ବୋଲି କରି, ହଏଲା। ବୃଷଭାନୁ ରାଜା ମତେ ନାଁ ଦେଇଥିଲେ ରାଧିକା ବୋଲି କରି। ହଁ। ଆମର୍ ନାଁ ଗାଁ ହେଲା କାଁ ବୋଲୁଛେ? ହେଲା। ମୁଇଁ ନା ପଚରାନି। ନି ହେଲା। ମା, କେନ୍ ନାଁ ପଚରୁଥିଲ? ଇଟା ତମର ଜନ୍ମ କହେଲ ଗୋ ମା। ଆଗୋ। ମତେ ତମର ସେଟା ଦରକାର। ସେଟା ଦରକାର, କେଟା ଦରକାର? ହିଟା। କେଟା? ହେଲୋ। ଯୋଡ଼ା ଗଞ୍ଜାର ତ୍ରିଲୋଚନ ସାହୁ, ସେଇ ବନ୍ଧୁ ରାଧାଙ୍କ ଗଲା ଅତ୍ୟନ୍ତ ଖୁସିକିରି 50 ଗୋଟି ଭାତ ମୁଦା ଅର୍ପଣ କରିଛନ୍ତି। ଚାପି ତ ସେ ଆମର ବାଣୀଭୂମିରେ ବହୁତ ଖୁସିକିରି 50 ଗୋଟି ଭାତ ମୁଦ୍ରା ଅର୍ପଣ କରିଛନ୍ତି। ଆମ ଅନୁଷ୍ଠାନ ତରଫରୁ ତାକୁ ଅଶେଷ ଅଶେଷ ଧନ୍ୟବାଦ ଜ୍ଞାପନ କରୁଛୁ। ଜୟ କଲା। ଯେ କଲାର ମୁନାରେ ଭସ୍ କଲା। ହଏ। ଆର୍ ଯାହାର ଖାଇଲେ ତାର ଗଲା। ଆକାର ହେଲା ଅଲଗା କରିଯିବା ଭେ। ନାଲୋ ବହୁ। ୱା, ୱା। ତାପରେ ହେଇନି ଜାନଲା ଲୋ। ମା ବୋଲେ ଅରିଜିନାଲଟା ଶୁନବେ। ହୋଏ, ହୋଏ। ମାମା, ଆମର ଅରିଜିନାଲ ନାଁ ଗାଁ ଆମେ ବୁଝେଇ ଦେମା। ହଏ ଲୋ। ନନି, କବି ବୈଚନ୍ଦ୍ର ଗୀତାରେ ପ୍ରମାଣ ଦେଇଛନ୍। କାଁ ବୋଲି? କନକ ମୁକୁର କାନ୍ତି ନୀଳବାସୀ ବିଧାତ୍ରୀ। ହଏ ଲୋ। କରଧୂତମ୍ବଂଶୀ କିଙ୍କିଣୀ ମଦଜଙ୍ଘା। ହଁ। ଅତି ସୁଲଳିତಂ ଗାନ ଗୁନ୍ତେ କବଳୟେ ରାଧିକେ ଚନ୍ଦ୍ରବକ୍ତା। ହଁ। ରା ରଶ୍ମି ତେଜ ଅଗ୍ନି ହେବାରୁ ଅଧିକା। ହଏ ଲୋ। ଦୁର୍ବାସା ଋଷି ମୋର ନାମ ଦେଲେ ମାମୁଁ ଗୋ ରାଧିକା। ଆର୍ ବି କହେସନ୍ ରାଧା। ଏ ମା। ବନା କରି ଖୋଲେ ଖା। ଆର୍ ଦେବୁ କାଏଁ? ତୁଇ ତ ମତେ ଅସ୍କଟଉଛୁ। ଶିକାର ଶୁକ୍ରି ହେଲେ ହେବା ଖା। ଏ ମା, ରାଧିକା ବୋଲେ ଇଟା ହେଲା? ତିନଟା। ତିନଟା। ଅସୁବିଧାଟା କାଣା ହେଲା? ଆର୍ ବି କହେସନ୍ ରାଧା ବୋଲେ ହେଲା? ଦୁଇଟା। ତୁଇ ତ ଜାନିଛୁ ଅଡ଼ଙ୍ଗୋ ଥୋ ତ ପଛେ, ଆର୍ ଖୁତେଇ ହଉଛେଁ ତୋର ଗଛେ। ହଏ, ମୁଇଁ ତ ଗୁଟେ ଗଛ ଆଡ଼ସୁଆ। ମତେ ଏନ୍ତା ବୁଝାଲେ ମୁଇଁ ବୁଝି ନି ପାରେ। ବୋଲେ କେନ୍ତା ବୁଝାଲେ ବୁଝେଇ ପାରବ? ମତେ ଟିକେ ଧାରା ହିସାବେ ବୁଝ, ଧାରା ହିସାବେ ବୁଝ। ନାଲୋ ବହୁ। ୱା, ୱା। ମାମୁଁ ଘରକେ ପରେ ଧାରା ହିସାବେ ବୁଝେଇ ଦିଅଲୋ। ଯେ ପହଲା ଆମେ ରାଧିକା ବୁଝେଇ ଦେମା, ହଁ। କି ପହଲା ଆମେ ରାଧା ବୁଝାମା? ସତ୍ କଥା। ମାମୁଁ ଗୋ, ପହଲା ରାଧିକା ବୁଝାମୁ କି ପହଲା ରାଧା ବୁଝାମୁ? ଆରେ ପହଲା ରାଧିକା। ନାଲୋ ବହୁ। ୱା, ୱା। ପହଲା ରାଧିକା ପରେ ବୁଝେଇ ଦିଅଲୋ। ପହଲା ସେ ତିନଟା। ହଏ। ବେଲେ ରାଧିକା। ଏକ୍ସପ୍ରେସ ଗାଡ଼ି। ନନି, ପହଲା ରାଧିକା ବୁଝାବାର ଲାଗି ଗଲେ। ହଁ। ପହଲା ରା ଅକ୍ଷର। ହଏ। ନନି, ରା ଅକ୍ଷରಂ ରଶ୍ମି ରସ ଗଳିତಂ ବ୍ରହ୍ମା ରମ୍ୟಂ ଜ୍ୟୋତିର୍ମୟମ୍। क्या बात! ରା ରା ସ୍ମରଣ ମାତୃଗର୍ଭିଣಂ ଜୀବ ଜପେ ଉଦ୍ଧାରକମ୍। ଆଚ୍ଛା, ଆଚ୍ଛା, ଆଚ୍ଛା। ରା ଅକ୍ଷରେ ହେଲେ ଯେ କୃଷ୍ଣ ଜନ୍ମ, କୃଷ୍ଣ ନାମରେ ପ୍ରେମ ରସ ବୋଲୁଛି। ରମ୍ମା ହେଲେ ଯେ ରାଧା, ତାଙ୍କ ରମ୍ୟକାରୀ ହେଲେ ଯେ ଭଗବାନ ଶ୍ରୀ କୃଷ୍ଣଚନ୍ଦ୍ର। ଜୀବ ଯେବେ ମାତା ଗର୍ଭରେ ଥାଏ, ସେ ରା ଶବ୍ଦକୁ ସଦା ସର୍ବଦା ଉଚ୍ଚାରଣ କରିଥାଏ। କିପରି ଭାବରେ? କିପରି ଭାବରେ? ଇମା ରା ଅକ୍ଷରେ ଗୋଳକ ପୁରେ। ହଏ, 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 ହଏ। ଆଗୋ ରା ଅକ୍ଷରେ ଗୋଳକ ପୁରେ, ଗୋଳକ ପୁରେ। ରାସ ଲାଗି ମା ଅଛି ସେଠାରେ। ତାରା ବଲିଣ ରଟୁଛି ନାମ। ହଏ, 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 ହଏ। ତାରା ବଲିଣ ରଟୁଛି ନାମ, ରଟୁଛି ନାମ। ରା ଶବ୍ଦକୁ ସଦା ସର୍ବଦା ଉଚ୍ଚାରଣ କରିଥାଏ। ପହେଲା। ସେ ଭଗବାନଙ୍କ ନାମକେ ସଦା ସର୍ବଦା ଜପି ଚାଲିଥାଏ। ଆଚ୍ଛା, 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 ଆଚ୍ଛା। ପ୍ରଥମରେ ରା ଗଲା। ପହେଲା। ଦ୍ୱିତୀୟରେ ଆସିଗଲା। ଧି। ଧୀରେ ଧୀରେ କଲେ କଲେ କରି ହେ ଲାଗବା। ହଁ, ହଁ। ମା ବୋଇଲେ ଧୀରେ ଧୀରେ ଯିମା। ହଏଲା। ନନି। ଓ। ଧି ଅକ୍ଷରଂ ଧୀରସ୍ଥିର ଜ୍ଞାନ ମୈକାରାଜଂ ନ ଯୋଗୀ ଯୋଗ ଧ୍ୟାନ ମଗ୍ନ। ହଁ, ହଁ। ଧିଲିଙ୍ଗି ଧଳଙ୍ଗ ଦଧି ଘନତା ତା ଥିନି ତା ଥିନି ସପ୍ତ ସ୍ୱରେ ବାଦ୍ୟ ବାଦନ। ହଏଲା। ଧି ଅକ୍ଷରେ ହେଲେ ଯେ ରାଧା ଜନ୍ମ। ହଁ। ରାଧା ନାମକ ଯୋଗୀମୁନି ମାନେ ସଦା ସର୍ବଦା ଧ୍ୟାନ କରୁଛନ୍। ହଏଲା। କେଡ଼େ କେଡ଼େ ଯୋଗୀମୁନି ମାନେ ରାଧାକେ ପାଇମୁ ବୋଲିକିରି ତପସ୍ୟା କରୁଛନ୍। ହଁ, ହଁ। ହେଲେ କାଣା ହେଇଛେ ଜାନିଛ? କାଣା ହେଇଛେ? ଇ ମା ଧି ଅକ୍ଷରେ ଧ୍ୟାନରେ ସାର। ଆଗ ଧି ଅକ୍ଷରେ ଧ୍ୟାନରେ ସାର, ଧ୍ୟାନରେ ସାର। ଯାଉଛନ୍ତି ମା କପି ଯୁଗରେ। ଆରେ ଧାଦିନ ଗିଟା ବାଦକେ ମଟା। ହୋଏ, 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 ହୋଏ। ଆରେ ଧାଦିନ ଗିଟା ବାଦକେ ମଟା, ବାଦକେ ମଟା। ପ୍ରାର୍ଥନେ ଥିନା ମା ସବଦ ସରେ। ପ୍ରାର୍ଥନେ ଥିନା ଗୋ ସବଦ ସରେ। ନନିଲା, ହଁ। ସେହି ରାଧାକେ ପାଇମୁ ବୋଲିକିରି କେଡ଼େ କେଡ଼େ ଯୋଗୀମୁନି ମାନେ ତପସ୍ୟା କରିଥିଲେ। ପହେଲା। ହେଲେ କେହେ ବି ପାଇ ନାଇଁ ପାରଲେ। କେହେ ନାଇଁ ପାଇ। ଯେ ପାଇଛନ୍ ଖେ ଜଣେ ପାଇଛନ୍। ତାର ନାଁ କହ। ସେ ହଉଛନ୍ ମୋହନ ମୁରଲୀ। ଓ, ସେ ବଇଁଶୀ ବାଲା। ସେ ବୁଢ଼ୀ। ସେ ବାହାଲର ତ। ହଁ। ସେ ଖାଲି ରାଧା ନାଁକେ ପାଇ ପାରିଛନ୍। ହଁ, ହଁ। ଅନ୍ୟ ଲୋକ ରାଧା ନାଁକେ କେହେ ବି ପାଇ ନାଇଁ ପାରେ। ପହେଲା। ନନି, ପ୍ରଥମରେ ରା ଗଲା, ହଁ, ହଁ। ଦ୍ୱିତୀୟରେ ଧି ଗଲା, ପହେଲା। ତୃତୀୟରେ ଆସିଗଲା। କା। ପୁଡ଼େ ପୁଡ଼େ କରି, ପୁଡ଼େ ପୁଡ଼େ କରି, ପୁଡ଼େ ପୁଡ଼େ କରି ଖା। ଆର୍ ଜିରା ତୁ କା ଗୋ ମା, ମତେ କୁକୁର ଏଠା କରିଦେଲା ନ, ମୋରଟାକେ ଲକଡାଉନ ପକେଇ ଦେଇଛେ କିନି। ସତେ କେଁ? ଭାଲ୍ ଭାଲ୍ ଚାପି ଦେବା ବେମାର ହଉଛେ। ରାଧିକା। ପହେଲା। କାମିନୀ ପୁଷ୍ପ ଫୁଟା ଫୁଟି ବସା। ଆହା। ରମ୍ମା ଉଜ୍ଜ୍ୱଳ ଜଗତ ତ୍ରିଦଶା। ପହେଲା। ନରାଗାହା ଶୋଭାଗାହା ସୁଭାଷା। ଓଏ! କାମିନୀ ହେଲେ ଦେ ରାଧା। ହଁ। ପୁଷ୍ପ ହେଲା ଏ ପଦ୍ମ ଫୁଲ। ହଁ। ଯେତେବେଲେ ରାଧା ପଦ୍ମ ଫୁଲରେ ମୁଦ୍ରିତ ହୋଇଥିଲେ, ହଁ, ମୋର ପିତା ବୃଷଭାନୁ ମତେ ପାଛୋଟି ଆଣିଥିଲେ। ହେଲା। ନନି, ହଁ। ଇ ମା କା ଅକ୍ଷରେ କଳ୍ପନା କରେ। ଆରେ କା ଅକ୍ଷରେ କଳ୍ପନା କରେ, କଳ୍ପନା କରେ। କରନ୍ତି କେହି ମା କଳ୍ପବଟରେ। ଆରେ କାମ କ୍ରୋଧକୁ ଲୋଭ ମୋହକୁ। ଆରେ କାମ କ୍ରୋଧକୁ ଲୋଭ ମୋହକୁ, ଲୋଭ ମୋହକୁ। ମୈଥୁନ ନିଦ୍ରା ମା ଦେୟଇ ଦୂରେ। ମୈଥୁନ ନିଦ୍ରା ଗୋ ଦେୟଇ ଦୂରେ। ନନିଲା, ହଁ। ମା ରାଧିକା ତ ସରିଗଲା। ହଁ। ହେଲେ ପୁରାଣରୁ ଟିକେ ପ୍ରମାଣ ଦେଇଦେମା, ହଏ। କିବା ଗୁରୁର ପରିଚୟ ଟିକେ ଦେଇଦେମା। ଏ ମା, ଯାହାର ଖାଇବ ତାର ଗାଇବ। ଆର୍ ଯାହାର ନି ଖାଇବ? ଯାହାର ନି ଖାଇବ ତାର ଗାଇ ଯିବ ଭାର୍। ମୁଠେ ଖେଇଥିଲୁ ତ ରାତିଟା ପିଟି ମାରି। ଜମିନ ଘିନବ, ତମର ପର୍ଚା ପଟା ଟିକେ କ୍ଲିୟର ଥିବାର କଥା। ସତ୍ କଥା। ତମର କେତେ ନମ୍ବର ପଲଟ ଯେ, ପଲଟ ନମ୍ବର ଟିକେ ମତେ ଦରକାର। ହଁ ଗୋ। ଏ ଆହେ ସୁଜ୍ଞାନୀ ଅକ୍ଷର ତିନି। ଆହେ ସୁଜ୍ଞାନୀ ଅକ୍ଷର ତିନି, ଅକ୍ଷର ତିନି। ରାଧିକା ବୋଲି ମା ସ୍ତ୍ରୀଲିଙ୍ଗରେ। କିଛି ଜାଣ। ହଏ, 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 ହଏ। ଆର୍ ବେଦେ ପ୍ରମାଣ ହୋଇଛି ଜାଣ, ହୋଇଛି ଜାଣ। ଛାୟାକାନ୍ତ ଗୋ ନବେ ପୟରେ। ଛାୟାକାନ୍ତ ମା ନବେ ପୟରେ। ନନିଲା, ଆମର ଏଇ ଛାୟାକାନ୍ତ ଗୁରୁ ଲେଖିଥିଲେ। ହଁ, ହଁ। ଗୁପ୍ତ ଭାଗବତରେ ଅଛେ। କହିଲ। ନନୀ, ରାଧିକା ତ ସରିଗଲା। ଆସିଗଲା ସେ ଯୁଡ଼େ ରା ଏବଂ ଧା। ମାମୁଁ ଗୋ, ରାଧିକା ତ ବୁଝାଲେ ଗୋ। ହୋ ବୁତା। ହେ ରାଧାକେ ଆମେ ବୁଝାମା। ମା ବୁଝାବ କେ ବୋଲୁଥିଲେ। ତମ ନନୀ ବୁଝାମି। ଆମେ ବୁଝାଉଥିଲେ କେହି ଆନ୍ତୁ ଗୋ। ନାଇଁ, ନାଇଁ, ତୁଇ ବୁଝାମି ବଲସୁ ଆର୍ ତୋର ଅଣ୍ଟା ଫେର୍ ଲେଡ଼ ବେଡ଼େଇ ଯାସି କିନି। ଯେତି ହେଲେ ବୁଝା। ସମଲେଇ ନାଇଁ ପାରୁ ଗୋ ମା, ତୁଇ। 25 କେଜିଆ ଅଣ୍ଟା ଦି ବପୁରୀ ନ କଥା ଲାଗୁ। ଯେ ସମଲେଇ ପାରବୁ କାଁ? ନାଲୋ ବହୁ। ୱା, ୱା। ଏ ସେ ଯୁଡ଼େ ଲୋ। ଆସିଗଲା ସେ ଯୁଡ଼େ। ହଁ, ହଁ। ରା ଏବଂ ଧା। କହିଲ। ନନୀ, ମା ରାଧାକେ ଆମେ ସମ୍ବଲପୁରୀ ଆକରେ ବୁଝେଇଦେମା, ହଁ। କି ଛାନ୍ଦ ଆକରେ ବୁଝେଇଦେମା, କି ଓଡ଼ିଶୀ ଆକରେ ବୁଝେଇଦେମା, କି ଚମତ୍କାର ଆକରେ ବୁଝେଇଦେମା। ମାମୁଁ ଗୋ, କେନ୍ତା ପ୍ରକାରେ ବୁଝେଇ ମଗାମା ବୋଲୁଛେ? ଏ ମାଇ, ସମ୍ବଲପୁରୀ ଚଉପଦୀ ସବ୍ ବୁଝଉଛନ୍। ବୋଲେ କେନ୍ତା ନାଇଁ ବୁଝାର ମାମୁଁ? ଇଟା ପରେ ସେ ସମ୍ପୁର ନା। ଇଟା ଜନା ନାଇଁ ପଡ଼ବା କେ ଭଲ? ଆଜ୍ ଜନା ନାଇଁ ପଡ଼ବା, ଛାନ୍ଦ, ଓଡ଼ିଶୀ, ଚମ୍ପୁ, ତିରିପଟା। ହଁ। ଏନ୍ତାଟା କେତେ କେତେ ଜାଣିଛ, ଟିକେ ଟିକେ ଆସୁଥାଉ। ସତ୍ କଥା। ଡଣର ସିଢ଼ି ହଉଛେ ଛାନ୍ଦ, ଓଡ଼ିଶୀ, ଚମ୍ପୁ, ତ୍ରିବଟା। क्या बात! ନନୀ, ପଦକୁ ପଦ କହି ଅମୃତ। ହଁ, ହଁ। ଶୁଣିଲେ କର୍ଣ୍ଣ ହୋଇବ ପବିତ୍ର। କହିଲ। ହରିବଂଶର ଇ ପଦ। ହଁ, ହଁ। ଶ୍ରୀ ଅଚ୍ୟୁତକ କବି ଲେଖିଲେ ଭାବି ଶିବ ପାର୍ବତୀ ସମ୍ବାଦ। କହିଲ। ନନୀ, ଲୋକ୍ ଡଣକେ ଭଣ ବଲସନ୍। ବସନ୍ ତ। ହେଲା କରି ଜାନଲା ଡଣ। ହେଲା ଭଣ ବଲା। ଭଣେ। କହିଲ। ମାଛ ଖାଇବ ଖାଣ। ହଁ। ନାଟ ଦେଖିବ ଡଣ। ହଏ। ଡଣଟା କେନୁ ଉତ୍ପନ୍ନ? ସେଇ ଶାସ୍ତ୍ର ନୁ ଲୋ। ସେହି ହରିବଂଶରୁ। ହଁ, ହଁ। ଜଣେ ହରିବଂଶ ଶୁଣିଦେଲେ, ହଁ। ଅଧାତ୍ୟା ଲୋକ ମୁକ୍ତି ପାଇଯାଉଛନ୍। ସତ୍ କଥା ଲୋ। ମା ବୁହେନ ସମସ୍ତଙ୍କର ସମାନଟା। ସମାନଟା ଲୋ। ଇ ଜାଗାରେ ଯଦି ଆମେ ନାନା ଗୀତ ଗାଇ କରି ଯିମା, ହଁ। ସକାଳ ପାଇଲେ କାଣା ବଲବେ ଜାନିଛ? କାଣା ବଲବେ? ମା, ସେ ସପ୍ରନାଗ ଆସିଥିଲା। କାଁ କାଣା ବୁଝାଲା ରେ ଗାଲା ଯେ ଆମେ କିଏ ସୋର ଭି ନାଇଁ ପାଲୁ କି ବୁଝି ଭି ନାଇଁ ପାଲୁ ବଲବେ। ମା ବୁହେନ ସମସ୍ତଙ୍କର ସମାନଟା। ଡଣକେ ଡଣ ହିସାବେ କଲେ ଯାକି। ହେଲା ଶୁଣୁନ୍, ଡଣ ହେସି କି ଭଣ ହେସି ଯେ। ମାମୁଁ। ସପ୍ରନାଗ କେତେବେଲେ ବି ଡଣକେ ଭଣ ନାଇଁ କରେ। ହଁ, ହଁ। ଡଣକେ ଡଣ ହିସାବେ କରସି। ହେଲେ ମା ମାନେ, ବାପା ମାନେ, ଦା ମାନେ ସକାଳ ପାଇ ଯାକ ଡଣ ଦେଖୁଥିବାର କଥା। ସତ୍ କଥା। ସେ କେ ଡଣକେ ବୁଝି ପାରବା। ନାଇଁ, ନାଇଁ। ଡଣ କରି ଯାଉଛେ। କୁମୁନା ଭିତରେ ଅଛେ ଗଖା ଧମନା। ଗଉଛେ ଦେଖ ଗୁରି ତା ନା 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 ନା। ରିବଲ ବେଟା, ରିବଲ ବେଟା, ହିଟ ବଟି। କାଣ୍ଡ ହେଲା କଥାବାର୍ତ୍ତା କହେସି। ମା ଯାଇ ଆମର ପାଟିରେ ସେଟା ନାଇଁ ଚଲେ ସବୁ। ସତ୍ କଥା ଲୋ। ବେଲେ। ଏ ମା, ତମର ଏନ୍ତା ବୟସ୍କ ଲୋକମାନେ କହୁଥିବେ, କାଁ ବୋଲୁଥିବେ ମା ମାନେ? ହଁ ଗୋ। ଆମର ଏନ୍ତା ପିଲାମାନେ କାଁ ବୋଲୁଥିବେ? କାଁ ବୋଲୁଥିବେ? ସମ୍ବଲପୁରୀ ପଦେ ଗାତା ବୋଲେ ଆମ ବୋଲେ ମା, ଦୁଇ ଥର ତିନି ଥର ହେଲା କାନ୍ଦେ ଗୋ। କୁର୍ତ୍ତ କୁର୍ତ୍ତ ହେତୁ ବୋଲୁଥିବେ। ନନିଲା, ହେ ସମ୍ବଲପୁରୀରେ କିଛି ମହତ୍ଵ ନାଇଁ। ସମ୍ବଲପୁରୀ ଛୁଆ ଗୁଟେ ବି ଗାଇଦେବା। କଥା ଲୋ। ନନୀ, ହେଲେ ହେ ଛାନ୍ଦ, ଓଡ଼ିଶୀ, ଚମ୍ପୁ, ତ୍ରିପଟା ଛୁଆ ଗୁଟେ ଗାଇ ଦେଖୁ ତ। ନାଇଁ ହୁଏ ଲୋ। ବେଲେ ରାଧାକେ ଆମେ ଛାନ୍ଦ ଆକାରେ ବୁଝାବାକେ ଯିମା। ହଁ। ରାଧାକେ ଛାନ୍ଦ ଆକାରେ ବୁଝାବା ଲାଗି ଗଲେ, ହଏ। ପହେଲା ରା ଅକ୍ଷର। ହଁ, ହଁ। ନନୀ, ରାସ ମଧ୍ୟେ ମୋର ନାମ ତ୍ରିପୁରା, ରାତ୍ର ଦିନ ଦେଉଥିଲି ପହରା। ରାବଣନ୍ତେ ସା ଦ୍ୱିଜ ପସରା, ରା ଅକ୍ଷରକୁ କରି ଆସରା ଯେ ରାଗୁଛି ହଇ। ଜହିର ଅକ୍ଷରକେ ଜପ କରି ସେହି ଭୂଷଣ୍ଡ ପକ୍ଷୀ ଅମର ହେଇଥିଲେ। କିଏ ହେଇଥିଲେ? ଆଚ୍ଛା, ଆଚ୍ଛା, ଆଚ୍ଛା। କିଏ ଅମର ହେଇଥିଲେ? ସେଇ ଭୂଷଣ୍ଡ ପକ୍ଷୀ। ଆମ ନନୀ ସଟ୍ଟି କେ ନାଇଁ ପାଏସନ୍ ଟିକେ ବୋଲଛେ। ଅଣିଏନ୍ଟା କିନି ଗୋ, ଇ ଘାଇ ନି ଦେଖବାର ତାଲ କିନି ଶୁନ୍ ନି ପାଏ। ସେ ରା ଅକ୍ଷରକେ ଜପ କରି ସେହି ଭୂଷଣ୍ଡ ପକ୍ଷୀ ଅମର ହେଇଥିଲେ। ଆହା। ପ୍ରଥମରେ ରା ଗଲା। ଗଲା। ଦ୍ୱିତୀୟରେ ଆସିଗଲା। ଧା ଲୋ। ଧା। ଆହା। ଧାଟି ପରମ ଅଟେ ପ୍ରେମ ଧା, ଧ୍ୟାନ କରୁଛନ୍ତି ମୁନି ସର୍ବଦା। ଧ୍ୟାଇ ଧ୍ୟାଇ ଶିବ ପାଇଲେ ଅଧା, ଧ୍ୟାଇଲେ ନ ଲାଗେ ଯମର ବାଧା ଯେ, ଧ୍ୟାନରେ କାରଣ କ୍ଷୁଧା ଗୋ, ଧ୍ୟାଇଛି ଅଜ୍ଞାନ ସନ୍ତୋଷ ଅଧମ, ମୁଖେ ବୋଲି ରାଧା ରାଧା ଗୋ। ନନୀ ଲୋ। ହଁ। ମା, ରାଧା ରାଧିକା ସବୁ ସରିଗଲା। ସରିଗଲା। ହେଲେ ଯିମା ଯାଉନ? ଯିମା ନ? ହଏ। ଚାଲ। ଯିବା ନ? ଯାସୁ ନ। ହେଲାନ? ହେଲାନ। ହେଲେ ତ ଜାନବୁ। ଯେ ମାମୁ ଗୋ। ମା, ବଡ଼ଟା ଏଗା ଧର ଗୋ। ଓଏ, ଦେ ତ ଖା। କାଣା ଗୋ? ଚଟନି ଚୁଟନା ଟିକେ ଦେ। ଚଟନି ଚୁଟନା ଟିକେ ଦେ ବୋଲଛ। ଲଗେଇ ଦେ, ଲଗେଇ ଦେ। ମାମୁ ଗୋ। ଦେ, ତୋରଟା ଚାଟବାର୍ ଲାଗି ସବେ ଆଶା କରିଛନ୍। ନା ରେ ରହିଖିଆ। ଚଟନି ଗୋ ମା। ମାମୁ ଗୋ, ହଁ, ତାହେଲେ ଚଟନି ଟିକେ ଦେଇଦେମା। ଓଏ! ହଁ? ହଁ, ହଁ। ମାମୁ ଗୋ, ଏ ସୁଲ ଯାଇ ମତେ 17 ହେଲାନ। କହିଦେବା କାରେ, କିଏ କହିଦେବା କାରେ? ଏ ମୁଇଁ ହେନି ନ ବିହାର ବତର ଗୋ। ଜଲଦି ମତେ ବିହା କର। ନାଇଁ, ନାଇଁ, ଜନା ପଡୁଛେ, ଘାଇ ନି ଟେକିଥିବୁ ତାଲ, ଘାଇ। ଆମ ନନୀ ମନ ବେଲେ ଯାଛନ୍ ବିହା ହେବାର୍ ଲାଗି। ନାଇଁ, ଘାଇ ନି ଟେକବାର୍ କେନି, ଘାଇ ଟେକି ଯେତି କାରେ। ମାମୁ ଗୋ, ବିହା ନି କଲେ ଉଧଲିଆ ପଲାମି। ଓଏ। ଏ ସୁଲ ଯାଇ ମତେ 17 ହେଲାନ, ସୁଲ ଯାଇ ମତେ 17 ହେଲାନ, ସୁଲ ଯାଇ ମତେ 17 ହେଲାନ, ହେଲି ନ ବିହାର ବତର। ଚାଲ୍। ହଁ, ହଁ। ଛିଡ଼ା ପଟା ଧରି ଘରକେ ଚାଲ୍। ହଏ। ସଗର ବୁଝି ସକମା। ହଏ ଗୋ, ହଏ ଗୋ। ଇଆଡ଼େ ସିଆଡ଼େ ନେଇ ହେଇକିରି ହଏ ଗୋ ମାରି ଖଟ୍ ପାର ଟିକେ ବସମା। ହଏ, କହୁଥିନି। ମୁଇଁ ବୋଲିନି, ସବେ ତୋର୍ ଖଟ୍କେ ନିଘା କରିଛନ୍। ସତ ବସନ୍। କିଏ ରେ? ତୋର୍ ବାବା ଖାଏ ବଏରାସ। କେତେ ଜାଗମି ଥରକେ ଥର। ତେଲି ଘର୍ ତେଲ୍ ସଲାକେ। କୁମାର ଘରର୍ ଉଆ। ଆଉରେ। ରେ ରହିଛା ତୁଇ। ଆଏଲା ବେଲୁ ପଚରୁଥିଲା, ତମର ସେ କଳ୍ପନା ଆଇଛେ କାଁ, ମୋର ଭନ ଭନା? ହଁ, ଏ, ଭନ ଭନା ବୋଲୁଥିଲେ ରେ, ରହିଛାକେ ଡାକଲେ କହେଲେ। ରୋଡ ରାସ୍ତା ଭୁଲି ଯାଉଛେ କି ନି? ହଁ। ରୋଡ ରାସ୍ତା କ୍ଲିୟର କଲା। ତତେ ଇଟା ମାଲା ଦେଲେ ନ କେଁ? ଇଥର ଦେବେ। ଦେବେ ନ ବୋଲି ହେନ୍ତା ହେନେ। ମତେ ତ କିଏ ଦେତା ବୋଲେ ଧର୍ମ କର୍ତ୍ତା। ମାମୁଁ ଗୋ, ହେ ମନ ନାଇଁ ବୁଝୁଛେ କି ରହି ନାଇଁ ହେଉଛେ ଗୋ। ଝୁମୁରା ନାଇଁ ଲାଗେ ରାତି ଗୋ ବହୁ, ଝୁମୁରା ନାଇଁ ଲାଗେ ରାତି। ମନ ନାଇଁ ବୁଝୁଛେ କି ରହି ନାଇଁ ହେଉଛେ ଗୋ, ଝୁମୁରା ନାଇଁ ଲାଗେ ରାତି ଗୋ ବହୁ, ଝୁମୁରା ନାଇଁ ଲାଗେ ରାତି। ଶୁଖି ଯାଉଛେ ମୋର୍ ଭିତରେ ଉଠୁଛେ, ଧକ୍ ଧକ୍ କରୁଛେ ଛାତି, ଧକ୍ ଧକ୍ କରୁଛେ ଛାତି। ଏ ମା, ତୋର୍ ଛାତି ଯେବେ ଧକ୍ ଧକ୍ କରୁଛେ ବୋଲେ ଗୁଟେ କାମ କର। କାଁ କରମି ଗୋ? ସିଲଗୁଡ଼ା ସାରେ ଆନ୍ ଆର୍ ଲଦି ହ ଯେ ଚାପି ହେବା, କାଁ କରି ତୋର୍ ଟା ଧକ୍ ଫକ୍ ଫକ୍। ମାମୁଁ ଗୋ। ଚାପି ହେଲା। ସବୁ ଉଲ୍ଟିଆ କଥା କେନ୍ତା କହୁଛରେ ଗୋ, ଯା ପଇସା। ହେ ମନ ନାଇଁ ବୁଝୁଛେ କି ରହି ନାଇଁ ହେଉଛେ, ଝୁମୁରା ନାଇଁ ଲାଗେ ରାତି। ଝୁମୁରା ନାଇଁ ଲାଗେ ରାତି। ହେ ଛାତି ଶୁଖି ଯାଉଛେ, ମୋର୍ ଭିତରେ ଉଠୁଛେ, ଧକ୍ ଧକ୍ କରୁଛେ ଛାତି। ଓଏ ଗୋ ବାବୁ, ଧକ୍ ଧକ୍ କରୁଛେ ଛାତି। ଜାଲା ଲୁଗା ମୋର ଭିଜି ଯାଉଛେ ଗୋ, ଜାଲା ଲୁଗା ମୋର ଭିଜି ଯାଉଛେ ଗୋ, ଜାଲା ଲୁଗା ମୋର ଭିଜି ଯାଉଛେ ଗୋ। ମରି ବୁରା ହେଲା ଯେତେ ଭୁଜି ଭୁଜା ହେଲା ମିଲା ଗାଁଡ଼ ଛୁଆ। ଚୁମକ ଘିଚୁଛେ ଲୁହାକେ। ମାମୁଁ ଗୋ, ମତେ କେନ୍ତା ହଉଛେ ଜାନିଛ? ଏ ମତେ ହେଉଛେ ପିରତି ଜର, ଜଲଦି ମତେ ଜଲଦି କରି ବିହା କର ଗୋ, ଜଲଦି ମତେ ବିହା କର। ମାମୁଁ ଗୋ, ଆସ ତ ଗୋ। ଏ ମା, କହ ତ। ମୋର୍ ପାସ୍କେ ଆଏଲେ ତ କହେମି। ଏ ମା, କହ ତ କଥା। ଆଁ? କହ ତ। ମାମୁଁ ଗୋ, ମୋର୍ ବହୁତ ରାଧା ରାଧିକା ବୁଝାଲେ ଗୋ। ଆଁ? ଯେ ମାମୁଁ ଗୋ, ରାଧିକା ବୋଲି ଗୀତ୍ ତିନିଟା ଗାଇଦେଲେ। ରାଧିକା ହେଇ ନି ପାରେ। ଏବଂ ରାଧା ବୋଲି ଗୀତ୍ ତିନିଟା ଗାଇଦେଲେ। ରାଧା ହେଇ ନି ପାରେ। ମାମୁଁ ଗୋ, ରାଗ କେନୁ ଜନ୍ମ ହେଲା ଏବଂ ଧା କେନୁ ଜନ୍ମ ହେଲା? ରାଗ କିଏ? ଧା କିଏ? ରା ହେଉଛି କେଉଁ ଲିଙ୍ଗ? ଆର୍ ଧା ହେଉଛି କେଉଁ ଲିଙ୍ଗ? ରା ଆଉ ଧା ଭିତରେ ସମ୍ପର୍କଟା କାଣା? ଏଟା କେନ୍ ପୁରାଣ ଥି ଅଛେ? ଯଦି ମୋର୍ ବୋହୁ ବୁଝେଇ ନାଇଁ ଦେବେ, କିଏ ବୁଝି ପାରବେ? ଇନ ଯେତେ ମା ବାପା ଆଜ୍ଞା ଦାଦା ଭାଇ ବସିଛନ୍ ଗୋ, କେହେ ବି ବୁଝି ନାଇଁ ପାରନ୍ ଗୋ। ନାଇଁ ବୁଝା। ତୋର୍ ରାଧାକେ କହ, ମୁଇଁ ଯେନ୍ଟା ପଚରେଇଛେଁ ମତେ ବୁଝେଇ କରି କହେବେ। ତୁଇ ଫେର୍ ଅପରେସନ କରସି। ଓ, ଅବଜେକ୍ସନ। ମା, ସତ୍ କଥା। ରାଧିକା ବୋଲିକରି ଗୀତ୍ ତିନିଟା ଗାଇଦେଲା, ରାଧିକା ହେନେ ଯେ। କେତେବେଲେ ବି ନି ହେଇପାରେ। ଏବଂ ରାଧା ବୋଲିକରି ଗୀତ୍ ଯୁଡ଼େ ଗାଇଦେଲା, ରାଧା ହେନେ ଯେ। ରାଗ କେନୁ ଜନ୍ମ ହେଲା? ଧା କେନୁ ଜନ୍ମ ହେଲା? ରା କେ, ଧା କେ? ରା ହେଉଛି କେଉଁ ଲିଙ୍ଗ ଏବଂ ଧା ହଉଛେ କେଉଁ ଲିଙ୍ଗ? ରା ଆର୍ ଧା ଭିତରେ ସମ୍ପର୍କଟା କାଣା ଯେ, ଇଟା ବୁଝେଇ ଦିଅ ବୋଲଛନ୍। ହଏ, ହଏ। ବୋଲେ ଇଟା ବୁଝେଇ ଦେବାର୍‌କେ ପଡ଼ବା। ଇ ଜଡ଼ା ଗଞ୍ଜା ଲୋକମାନେ ବୁଝବେ ଗୋ ମା। ସତ୍ କଥା। ଏ କେତେ ପଚାରୁଛ ଜାନି ଜାନି। ପଚରାବୁନି ଆମର ମନ। ହେତ୍କି ଦିନ ନି ପଚରାଥେ ଯେ ଭାବି ଯାଇଥିଲି ବୋଲୁଥିଲେ ନାଇଁ କେଁ? ଆଁ? ଏ କେତେ ପଚାରୁଛ ଜାନି ଜାନି ଲୋ। ଗେହ୍ଲେଇ ରାନୀ ରେ ମୋର୍ ପିଚ ବୁନି। କେତେ ପଚାରୁଛ ଜାନି ଜାନି, କେତେ ପଚାରୁଛ ଜାନି ଜାନି ଲୋ। ଗେହ୍ଲେଇ ରାନୀ ରେ ମୋର୍ ପିଚ ବୁନି। ଇମାରା ଓଙ୍କାରରୁ ଜାତ। ଧା ଆକାର ସମ୍ଭୂତ ଲୋ, ଧା ଆକାର ସମ୍ଭୂତ। ଧା ଅକ୍ଷର ଧ୍ୟାଉଛନ୍ତି ମୁନି। ଇମା ଧା ଅକ୍ଷର ଧ୍ୟାଉଛନ୍ତି ମୁନି ଲୋ। ଗେହ୍ଲେଇ ରାନୀ ରେ ମୋର୍ ପିଚ ବୁନି। ନନି ଲୋ। ହଁ। ରା ଓଙ୍କାରରୁ ଜାତ ହେଲା। ଆହା। ଧା ଆକାରେ ସମ୍ଭୂତ ହେଲା। ଆଚ୍ଛା, ଆଚ୍ଛା, ଆଚ୍ଛା। ମା, ତୁମେ ବୋଲିଛ, ରା ହେଉଛି କେଉଁ ଲିଙ୍ଗ? ଆରେ ଧା ହେଉଛି କେଉଁ ଲିଙ୍ଗ? ଏବଂ ଧା ହେଉଛି କେଉଁ ଲିଙ୍ଗ ବୋଲିଛ। ବୋଇଲ। ନନି, ଇ ମା ରା ଅକ୍ଷର ସ୍ତ୍ରୀଲିଙ୍ଗ। ଧା ପୁରୁଷ ଯେ ଅଙ୍ଗ ଲୋ, ଧା ପୁରୁଷ ଯେ ଅଙ୍ଗ। ରାତି ପଦ୍ମଲୟା ଧା ଈଶ୍ୱରଟି ପୁଣି। ଇ ମା ରାତି ପଦ୍ମଲୟା ଧା ଈଶ୍ୱରଟି ପୁଣି ଲୋ। ଗେହ୍ଲେଇ ରାନୀ ରେ ମୋର୍ ପିଚ ବୁନି। ନନି ଲୋ, ହଁ। ରା ଅକ୍ଷରଟା ହେଲା ଯେ ସ୍ତ୍ରୀଲିଙ୍ଗ, ହଁ। ଧା ଅକ୍ଷରଟା ହେଲା ଯେ ପୁଲିଙ୍ଗ। ଆଚ୍ଛା। ପୁଲିଙ୍ଗ ବୋଲେ କାଣା ଲୋ? ମା, ପୁଲିଙ୍ଗ ବୋଲେ ବୁଝି ନାଇଁ ପାରଲ? ନାଇଁ ଲୋ। ରା ହେଲା ପଦ୍ମଲୟା, ଧା ହେଲା ଈଶ୍ୱର। ହଁ, ହଁ। ସେଥିଲାଗି ବୋଲି ରା ଅକ୍ଷରଟା ହେଲା ସ୍ତ୍ରୀଲିଙ୍ଗ, ଧା ଅକ୍ଷରଟା ହେଲା ପୁଲିଙ୍ଗ। ଆଚ୍ଛା, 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 ଆଚ୍ଛା। ମା, ତୁମେ ବୋଲଛ ରା କେ, ଆର୍ ଧା କେ? ରା ଧା ଭିତରେ ସମ୍ପର୍କଟା କାଣା ଯେ ବୁଝେଇ ଦିଅ ବୋଲଛନ୍। ବୋଇଲ। ଇ ମା ରା ଅକ୍ଷର ଅଟେ ଜୀବ। ଧା ପରମଟି ବୁଝ ଲୋ, ଧା ପରମଟି ବୁଝ। ବେଣୀ ଲିଙ୍ଗ ମିଶି ଏକ ଆତ୍ମା ହେଲେ ପୁଣି। ଇ ମା ବେଣୀ ଲିଙ୍ଗ ମିଶି ଏକ ଆତ୍ମା ହେଲେ ପୁଣି ଲୋ। ଗେହ୍ଲେଇ ରାନୀ ରେ ମୋର୍ ପିଚ ବୁନି। ଜୀବ। ହଁ, ହଁ। ଧା ହେଲା ପରମ। କହିଲ। ସେହି ରାଧା କୃଷ୍ଣ ଦୁହେ ଜୀବ ପରମ। क्या बात! ନନି, କୃଷ୍ଣକେ ରାଧା ଛାଡ଼ି ନାଇଁ ପାରନ୍, କିବା ରାଧାକେ କୃଷ୍ଣ ଛାଡ଼ି ନାଇଁ ପାରନ୍। ଆଚ୍ଛା, ଆଚ୍ଛା। ରାଧା କୃଷ୍ଣ ଦୁହେ ଜୀବ ପରମ ଅର୍ଦ୍ଧ ଅର୍ଦ୍ଧାଙ୍ଗିନୀ। ହେନ୍ତା ସ୍ତ୍ରୀ ପୁରୁଷ ବି ଅର୍ଦ୍ଧ ଅର୍ଦ୍ଧାଙ୍ଗିନୀ ଜୀବ ପରମ। ହେନ୍ତା ଶିବ ପାର୍ବତୀ ବି ଜୀବ ପରମ ଅର୍ଦ୍ଧ ଅର୍ଦ୍ଧାଙ୍ଗିନୀ। ହଁ, ହଁ। ହେଲେ ସେ ଜୀବ ପରମ କେନ୍ଟା? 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 ଆମରି ଶରୀର ଭିତରେ ବାସ କରିଛନ୍। କେଇଛେ? ଜୀବ ପରମ ଆମରି ନାସାଟା। ଓହୋ, ଏଇଟା। ପବନ ଟିକେ ଆଉଛେ ଯାଉଛେ ବୋଲି ମଣିଷ ତୁଇରେ ମୁଇରେ ବୋଲୁଛେ। ଯଦି ପବନ ଟିକେ କେନ୍ ଜାଗାରେ ଅଟକି ଦେବା, ହେତା, ହେତା। ମଣିଷ ସେନଟା ସେନ ଥାଇକିରି ଡିଙ୍ଗ ଡାଙ୍ଗ ଡିଙ୍ଗ ଛାଟ। ନନି, ରାଧା କୃଷ୍ଣ ଦୁହେତା ଜୀବ ପରମ। ହଁ, ହଁ। ହଁ, ମଙ୍ଗଳବାର ହାଟ ଯିବୁ, ଛାଟ ଯିବୁ। ମା, ତୁମେ ବୋଲଛ କେନ୍ ପୁରାଣରେ ଅଛେ? ହଁ। ପୁରାଣର ନାଁ କହେବ ବୋଲଛ। ଅଲବତ କହେବ। ଆଗ ସାର ସୁଧାରେ ପ୍ରମାଣ। କହଇ ପଙ୍କୟହୀନ ଲୋ, କହଇ ପଙ୍କୟହୀନ। ରା ଅକ୍ଷର ହୃଦ ମଧ୍ୟେ ଗୁଣେ। ଏ ମା, ରା ଅକ୍ଷର ହୃଦ ମଧ୍ୟେ ଗୁଣିଲ। ଗେହ୍ଲେଇ ରାନୀ ରେ ମା ପିଚବନି। ମାମୁଁ, ଧାନ ଘର ଦୁସରା, ଟାଇମ ହେଲା ଦୁସରା, ଆମେ ଯିମୁ ନ। ଚାଲି ବସ, ଚାଲି ବସ, ସଂସାରକେ ଦେଖ। ଇମା ବାରି ବାଇଗନ ଗୁଲି ମା, ଲେସୁନ ଧଇଲା କଲି ଗୋ, ଲେସୁନ ଧଇଲା କଲି। ବୋଲ, ବୋଲ। ଏ ରାଧା ବାଡ଼ି ଆମେ ଯାଉଛୁ ଚାଲି, ମୋର ନାନୀ ମାନେ, ମୋର ମା ମାନେ, ମୋର ବୁହେନ ମାନେ। ସତେ ବାରେ ଦେବ ହୁଲହୁଲି ଯାଉଛୁ ଚାଲି। ଜୁଏ ବେଟିଆର କଲା ନାନୀ ମାନେ, ମୋର କରଞ୍ଜ ପତର କଲା ଗୋ, ଜୁଏ ବେଟିଆର କଲା। ହେ ରାଧା କୃଷ୍ଣ ଲୀଳା ଆରମ୍ଭ ହେଲା, ମୋର ନାନୀ ମାନେ, ମୋର ମା ମାନେ, ମୋର ଦାଦା। ସତେ ଆସିବେ ଶ୍ରୀକୃଷ୍ଣ ଲୀଳା ଆରମ୍ଭ ହେଲା। ହ୍ୟାଲୋ, ଜଡ଼ାଗଦାର ପ୍ରସନ୍ନ ସାହୁ, ସେ ବନ୍ଧୁ ରାଧାଙ୍କ କଳା ଅତ୍ୟନ୍ତ ଖୁସି ହେଇକିରି 101 ଭାଦ୍ର ମୁଦ୍ରା ଅର୍ପଣ କରିଛନ୍ତି। ଆମ ଅନୁଷ୍ଠାନ ତରଫରୁ ତାକୁ ବିଶେଷ ବିଶେଷ ଧନ୍ୟବାଦ ଜ୍ଞାପନ କରୁଛୁ। ଜୟ କଳା।